ମହାଲକ୍ଷ୍ମୀ ନମୋସ୍ତୁତେ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଆଜି ଦେଖୁନ୍, ଲାଷ୍ଟ ଗୁରୁବାର ହେଇଗଲାନ। ଦେଖୁନ୍ ଦେଖୁନ୍ ମାସେ ପଲେଇଗଲା ଆଉ ଚାରିଟା ଗୁରୁବାର ପଲେଇଗଲା। ଇହାଦେ ଏଇଟା ମୁଇଁ ଉଠଲେନ, ପୂଜାପୂଜି ସବୁ ସାରଲେନ, ଇହାଦେ ତଲକେ ଯାଉଛେଁ। ଆଉ ଏତେ ଥଣ୍ଡା ଲାଗୁଛେ ନି କେଁ, ପୁରା ଗାଧବାର୍ ଲାଗି ବି ମନ୍ ନାଇଁ ଲାଗୁଥାଇ। ଆଉ କାଲି ମୁଇଁ ଯେନ୍ କାମ୍ କରୁଛେଁ ନି କେଁ, ମତେ ପୁରାପୁରି ଜର ଆନିଦେଲା, ପୁରା ଗୋଡ଼ ହାତ ଏତ୍କି ଦରଦ କରୁଛେ, ଉଠବାର୍ ଲାଗି ମନ୍ ଏକା ନାଇଁ ଲାଗୁଥାଇ। ତ ଚାଲୁନ୍ ଫିର୍, ଆଜି ତ ଲାଷ୍ଟ ଗୁରୁବାର ସରିଗଲା, ସରଲା। ଆଉ ତାପରେ ଚାଲୁନ୍ ତଲକେ ଯିମା। ଉପରେ ପୂଜାପୂଜି ସରଲାନ, ଦୁଇ ଲୋକ ଶୁଇଛନ୍, ଦୁଇ ବୁହେନ୍, ତାର୍ ବାପା ବି ଉଠଲେନ। ବେଲେ ସେ ମର୍ଣ୍ଣିଂ ୱାକ୍ କରି ଯାଉଛନ୍ କିନି, ଜଲ୍ଦି ଚାଲି ଯାଉଛନ୍। ବେଲେ ସେଥିର୍ଲାଗି ଜଷ୍ଟ ଏଟା ଉଠଲେ, ମୁଇଁ ଯାଉଛେଁ ତଲକେ, ପୂଜାପୂଜି ସବୁ ସାରଲେନ। ଆଉ କେନ୍ତା ଝୁଟି ଦେଇଛୁଁ, କାଣା କାଣା କରୁଛୁଁ, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍ ତ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦଉନ୍। ତ ଏଇଟା ମୁଇଁ ପୂଜା କରିଦେଲିନ ଆମର୍ ଉପରଟା। ଆଉ ଆମେ ତ ତଲେ ଲକ୍ଷ୍ମୀ ବସାସୁଁ, ଜଷ୍ଟ ଏନ୍ତା ଡେଲି ଯେନ୍ତା ପୂଜା ହେସି ହେନ୍ତା ଏକା ପୂଜା ଏଇଟା କରିଦେଲିନ। ଆଉ ଏହା ଯିମା ତଲକେ। ଆଉ ଝୁଣ୍ଟି ମାନେ ନି ଦେଇନ, ଏନ୍ତା ଖାଲି ଗୁଟେ ଗୁଟେ ଖାଲି ଏଟା ଦେଇ ଦେଇଛେଁ। ବେଲେ କାଲି ମତେ ବିଶ୍ୱାସ କରୁନ୍, ଟିକେ ବି ଭଲ୍ ନାଇଁ ଲାଗଲା। ଆଉ ଏଇଟା କାଲି ପଦ୍ମ ଫୁଲ୍ ଆନିଥିଲେ ଇଶାର ବାପା, ଆଉ ଏଇଟା ପାଉଁଛେ ଗୁଟେ ଦେଇ ଦେଇଛେ ଏନ୍ତା କରି। ଏତେନ ଝୁଣ୍ଟି ଦେଇଛେଁ, ଆଉ କାଲି ଭଲ୍ ନାଇଁ ଲାଗଲା ବୋଲି ନି ଦେଇନ, ତଲେ ତ ନାନୀ ଦେଇଥିବେ। ଆଉ ଏଇଟା ଦେଖୁନ୍, ଏଇଟା ଆମର୍ ବାହାରର୍। ଆଉ ଆଜି ବେଶୀ ଝୁଟି ନି ଦେଇନ। ତ ଏଇଟା ଦେଖୁନ୍, ଏଇଟା ଆଜି ଆମେ ମଇଦା ପୁରୀ ବନେଇଛୁଁ, ଆଉ ଏଇଟା ଲୁଚି। ଲୁଚି। ଲୁଚି ଖାଇବ। ଆଉ ଇଟା ମୁଇଁ ଅଟକେଲ୍ ବନେଇଛେଁ। ଅଟକେଲ୍ ବେଲେ ଚିନି ଥି ବନେଇଛେଁ, ଯେ ନିକେ ଖିରି ବାଗି ଦିଶୁଛେ। ଗୁଡ଼୍ ନି ଥାଇ, ବେଲେ ଗୁଡ଼୍ କେ ଆଉ ସୋର୍ ନି କରିନ, ଅଛେ ବୋଲିକିରି ଭାବୁଥିଲି, ବାକି ଦେଖଲା ବେଲକେ ଗୁଡ଼୍ ନି ଥାଇ। ବେଲେ ନିକେ ଏଇଟା ବହୁତ ଟେଷ୍ଟି ଲାଗୁଥିଲା ଅଟକେଲ୍। ଆଉ କାଜୁ, କିସମିସ୍, ନଡ଼ିଆ ଦେଇକରି, ଗୁଡ଼୍ ଦେଲେ ତାର୍ ଅଲଗା ଟେଷ୍ଟ ଲାଗ୍ସି, ଏଇଟା ଚିନି ଦେଲେ ଅଲଗା ଟେଷ୍ଟ ଲାଗ୍ସି। ତ ବହୁତ ବଢ଼ିଆ ଲାଗଲା। ଲାଷ୍ଟ ପାଲି ଆମର୍ ଅଟକେଲ୍ ଏକା କରସୁଁ, ଆଉ ଖିରି ବି କରାହେଇଛେ। ନାନୀ ଏଇଟା ତୁନ୍ ଶାଗ୍ ସବୁ ବୋଇଲେ ଅଧା କାଟିଥିଲେ, ଏଇଟା ଶାଗ୍ ସୁଗି ସବୁ ବାଛୁଛନ୍। ଆଉ ଇଆଡ଼େ ରନ୍ଧା ବଢ଼ା ଆମର୍ ବହୁତ ଜଲ୍ଦି ସରିଯାଏସି, ଦୁଇ ଲୋକ୍ ଥିସୁଁ ଯେ, ବେଲେ ନିକେ ଟେନସନ୍ ନି ଥାଏ। ଆଉ ମା ତ ଇଆଡ଼େ ପୂଜା ବସାସନ୍ ଲକ୍ଷ୍ମୀ ମା'କେ। ଆଉ ଏଇଟା ଆମିଲ୍ ହେଲାନ, ଦେଖୁନ୍ କେନ୍ତା ଦିଶୁଛେ ଆମିଲ୍। ଆଉ ଆମିଲ୍ ହେଇଗଲାନ, ତାପରେ ଇଆଡ଼େ ପହଲା ତ ହେଟା ଲୁଚି ବନେଇଦେଲୁଁ, ବହୁତ ଟାଇମ୍ ଲାଗ୍ସି ବେଲବାର୍ ଲାଗି, ଛାନବାର୍ ଲାଗି ବୋଲିକିରି। ଆଉ ଏଇଟା ଲାଷ୍ଟରେ ସେମି ଆଉ ମିକ୍ସ ତରକାରୀ ବି ହେଲାନ। ତାପରେ ଆଲୁ ତରକାରୀ ବି ହେଲାନ। ଯେହେତୁ ଲୁଚି କରାହେଇଛେ ବୋଲେ ଜଲଖିଆ ଇହାଦେ ଯେନ୍ ପୂଜା ସରଲା ପରେ, ଆଉ ପୁରୀ ଆଉ ତରକାରୀ ଖାଏମୁ ବୋଲିକିରି ନିକେ ଆଲୁ ଝୋଲ୍ ବନେଇ ଦେଇଛୁଁ, ଆରୁ ସେମି ହେଟା ସିଝେଇ ଦେଇଛେଁ। ଆଉ ମହାପୁରୁ ତ ବାସ୍ନା ଭୋଗୀ, ଆଉ ମହାପୁରୁ କେନେ ଖାଉଛନ୍ ଯେ ଖାଲି ତାହାକୁ ସମର୍ପଣ କରବାର୍ କଥା ନ, ବାକି ଯାହା ବି ବନା ହେସି ନିଜେ ହିଁ ଖାଇବାକେ ପଡ଼୍ସି। ଆଉ ଏଟା ଅଟକେଲ୍ ଦେଖୁନ୍ ରଖିଦେଲିନ ସବୁ। ଆଉ ଇଆଡ଼େ ଦାଏଲ୍, ଆମିଲ୍, ଏଟା ଦେଖୁନ୍ ମିକ୍ସ ତରକାରୀ ବି ହେଇଗଲାନ। ଆଉ ଏଟା ଯେ ଆଲୁ ଝୋଲ୍, ପୁରୀ ସାଙ୍ଗେ ଖାଇବାର୍ ଲାଗି ଆଲୁ ଝୋଲ୍ ଏଇଟା ଏକ୍ସଟ୍ରା ଗୁଟେ କରାହେଇଛେ। ଆଉ ରାତିର୍ ଲାଗି ବି କରିଦେଇଛୁଁ, ରାତିରେ ବି ଆଉ ରନ୍ଧାବଢ଼ା କିଛି ନି କରୁନ ବୋଲିକି ଥରେକେ ଏକା ତରକାରୀ ପତର୍ ସବୁ କରିଦେଇଛୁଁ ବେଶୀ ବେଶୀ। ଆଉ ନିକେ ରାତିରେ ଆରୁ ଖାଲି ପରଟା କି ପୁରୀ ପୁରା କାଣା ଟିକେ କଲେ ଚଲବା। ତ ଏଇଟା ତ ରନ୍ଧା ବଢ଼ା ପ୍ରାୟ ପ୍ରାୟ ସରିଗଲାନ। ଏଇଟା ତ ଆମିଲ୍ ଆଉ ଏଇଟା ତ ଦାଏଲ୍। ଆଉ ଇଆଡ଼େ ଏଇଟା ନାନୀ ଭାତ୍ ପାଏନ୍ ବସାଲେନ, ଇଆଡ଼େ ମୁଇଁ ଏଇଟା ସେମି ରାନ୍ଧି ଦଉଛେଁ। ସେମି ସରଲେ ତାପରେ ଲାଷ୍ଟରେ ଶାଗ୍ ରାନ୍ଧିଲେ ତାପରେ ଆମର ରନ୍ଧା ବଢ଼ା ସରଲା। ଆଉ ଇହାଦେ ଏଇଟା 9 ବି ବାଜି ଗଲାନ, ଆଜି ଟିକେ ଲେଟ୍ ହେଇଗଲାନ, ନାଇଁ ହେଲେ ଜଲ୍ଦି ବେଲେ, ଗଲା ବର୍ଷ ମାନକୁ ଆୟୁଷ ଯାଏସନ୍ ସ୍କୁଲ ବେଲେ ନିକେ ତାହାକୁ ଟିଫିନ୍ ନେବାର୍ ଥିସି, ବେଲେ ଆମେ 8 ବଜେ ତ କାମ୍ ଧାମ୍ ସବୁ ସାରି ଦେସୁଁ। ଇଥର ତ କେହି ବି କିଛି ସ୍କୁଲ ଯିବାର୍ ନି, ବେଲେ ଇଶା ତ ହେନ୍ତେ ହିଁ ବି ସକାଲୁ 7 ବଜେ ନୁ ଯିବା ଯେ 7 ବଜେ ତକ୍ ତ ନାଇଁ ସରେ ପୂଜା ପୂଜି ରନ୍ଧା ବଢ଼ା, ବେଲେ ସେଥିର୍ଲାଗି ସେ ବାହାର୍ ବାଲା ଇଟଲି ହଉ କି ସିଙ୍ଗଡ଼ା ହଉ ଜାଣା ହେଲେ ବି ନେଇଯାଏସି। ଆଉ ଏଇଟା ଇମାନେ ଶାଶ୍ ବହୂ ତାକର୍ ଲକ୍ଷ୍ମୀ ବସା ଦେଖୁନ୍, ଏଇଟା ବାପା ଭିଡ଼ିଓ ପଠେଇ ଦେଇଥିଲେ। ବାପା ଏଇଟା ଗାଧେଇ ନି ଥାନ୍ କିନି, ବେଲେ ନିକେ ହେଟା ରନ୍ଧା ଘରର୍ ବାହାରୁ ଏକା ସୁଟିଂ କରସନ୍, ହେଥିର୍ଲାଗି ଟିକେ ଦୁରିଆ ହେଟା। ପାପହରେ ଦେବୀ। ସର୍ବ ଦୃଷ୍ଟି ଭୟଙ୍କରୀ, ସର୍ବ ଦୁଃଖ ହରେ ଦେବୀ ମହାଲକ୍ଷ୍ମୀ ନମୋସ୍ତୁତେ। ସିଦ୍ଧି ବୁଦ୍ଧି ପ୍ରଦେ ଦେବୀ ଭକ୍ତି ମୁକ୍ତି ପ୍ରଦାୟିନୀ ନମଃ। ମନ୍ତ୍ର ମୁକ୍ତି ସଦା ସଦା ଦେବୀ ମହାଲକ୍ଷ୍ମୀ ନମୋସ୍ତୁତେ। ଆର୍ତ୍ତି ତ୍ରାଣହିତେ ଦେବୀ ଆଦ୍ୟଶକ୍ତି ମହାମାୟେ, ଯୋଗେ ଯୋଗେ ଯୋଗସମ୍ଭୂତେ ମହାଲକ୍ଷ୍ମୀ ନମୋସ୍ତୁତେ। ଆଉ ଇଟା ନିକେ ଶାଶ୍ ବହର ଲକ୍ଷ୍ମୀ ପୂଜା କରୁଛନ୍ ଇମାନେ। ଆଉ ବାପା ଆସ୍ଲେନ ବୋଲିକି ନିକେ ବାବୁକେ ଟିକେ ଦେଖା ଦେଖି କଲେ, ଏତକର୍ ସବୁ କରି ପାରୁଛନ୍। ଆଉ ଇଟା ଆମର୍ ମା ଘରର୍ ଦେଖୁନ୍ ପୂଜା ଘର୍, ମତେ ବହୁତ ଭଲ୍ ଲାଗ୍ସି। ଆଉ ମୋର୍ ବି ଗୁଟେ ଏନ୍ତା ପୂଜା ଘରଟେ ବନାବାର୍ ବହୁତ ବଡ଼୍ ସ୍ୱପ୍ନ ଏ। ଆଉ ମା ନିକେ ପୁରା ବହୁତ ବଢ଼ିଆ ସଜେଇ କରି ରଖିଛେ ମହାପୁରୁକେ। ଆଉ ପୁରା ତାର୍ ପୂଜା ପୂଜି ଏକା ପୁରା ଘଣ୍ଟା ଘଣ୍ଟା ଲାଗ୍ସି। ଇହାଦେ ବାବୁର୍ ଲାଗି ଟିକେ ଯେହିଁ ତେହିଁ କରି ପୂଜା କରିଦଉଥିବା, ନାଇଁ ହେଲେ ନିକେ ତାର୍ ପୂଜା ଏକା 2 ଘଣ୍ଟା ଲାଗ୍ସି ସେ ଭିତରେ। ଆଉ ଏଟା ଲକ୍ଷ୍ମୀ ଯେତେବେଲେ ନିକେ ମୁଇଁ ବିହା ନି ହେଇଥାଇ ନିକେ, ସେ ଟାଇମ୍ରେ ମୁଇଁ ଲକ୍ଷ୍ମୀ ବସଉଥିଲି, ଏତେ ଗାଲି ଖାଏଁ ଯେ ନିକେ, ସେ ଦିନ୍ ମାନେ ମତେ ବହୁତ ସୋର୍ ପଡ଼୍ସି। ହେତେବେଲେକେ କିଛି ବୁଦ୍ଧି ସୁଦ୍ଧି ନି ହେଇଥାଏ। ବେଲେ କଲେଜ୍ ଟାଇମ୍ର କଥା ନି, ସ୍କୁଲ୍ ଟାଇମ୍ରୁ ପୁରା, ପାଲେ ଯେନ୍ ଖଣିଆ ହେସି ମୋର୍ ମା'ର, ବେଲେ ମୁଇଁ ସେଟା ବସଉଥିଲି। ବେଲେ ମା ପୁରା ସେ ପଛାଟା ଠିଆ ଉଠୁଥିବା ଦୂରେ ଟିକେ, ଆର୍ ଇଟା କର୍, ସେଟା କର୍, ଇଟା ପିନ୍ଧା, ସେଟା ପିନ୍ଧା ବୋଲିକି ତାର୍ ପୁରାପୁରି ଗାଲି ଦେଇ ଦେଇ ଅଥା। ଆର୍ ଗୁରୁବାର୍ ହେଇଗଲେ ମୋର୍ ମୁଡ୍ ଟେନସନ୍ ଲାଗିଯାଏ। ବେଲେ ନିକେ ସେଟା ଜିନିଷ୍ ମାନେ ମତେ ବହୁତ୍ ସୋର୍ ପଡ଼୍ସି। ଆଉ ଏଇଟା ମାନେ ଆଜି ବହୁତ୍ ସାରା ଆଇଟମ୍ କରିଥିଲେ, ଆଏବାର୍ ଲାଗି କହୁଥିଲା ମତେ, ଆସ୍ବ ନାନୀ ବୋଲିକିରି, ବେଲେ କି ମତେ ଭଲ୍ ନାଇଁ ଲାଗୁଥାଏ ବୋଲିକିରି ମୁଇଁ ଆଜି ନି ଯାଇ। ଏମାନେ ପିଠା, ମଡ଼ା, ଲୁଚି ଆଉ କାଣା କାଣା ସବୁ ବହୁତ୍ଟେ କରିଛୁଁ ବୋଲୁଥିଲା। ଆଉ ଆମେ ବି ବହୁତ୍ ଜିନିଷ୍ ଆଜି କରିଛୁଁ, ଯେହେତୁ ଲାଷ୍ଟ ଗୁରୁବାର୍, ତାପରେ ତ ସରିଲା, ଫେର୍ ଜୀବନ୍ ଥିଲେ ଫେର୍ ଆର ବର୍ଷ, ଆର ବର୍ଷର୍ ମଗ୍‌ଶିର୍ ମାସ୍ କିଏ ଦେଖିଛେ କାଣା ହେବା ଯେ। ଆଉ ଜୀବନ୍‌ର ତ କିଛି ବି ଠିକ୍ ଠିକନା ନାଇନ, କେତେବେଲେ କାଣା ହଉଛେ ଯେ ନିକେ କେହି କିଛି କହି ନି ପାରନ୍। ଆଉ ଚାଲୁନ୍ ଫିର୍ ଆଉ ଖାନା ପିନା କର୍ମା, ଆଉ ବହୁତ୍ ସାରା ଜିନିଷ୍ ରନ୍ଧା ହେଇଛେ। ହଁ? ଆଜି ଆମର୍ ଘରେ ଛତୁ ନ ଭଜା ପୁରା। ମହାପୁରୁ ଆଜି ଖାଇ ଖାଇ ଅଥା। ତମେ ହଗେ ହେବ କେଁ ଦେଖ। ମହାପୁରୁ କାଁ? ହେତେ ଗୁଟେ ତ ପିଠା ମଡ଼ା ବାଢ଼ବ ପରେ। ହଁ। ଲେମ୍ବୁ କେଚେ ଦନା ମାନେ ଦେବ ମହାପୁରୁ ଖାଇବା। ତମେ ଶିଖ ଆର୍ କର, ଆମର ବୟସ ହେଲାନ। ଆମକୁ ତାର୍ ଶାଶ୍-କେ କେନ୍ତା କର। ଆମ ହେନ୍ତା ନି କରୁଁ ବା। ମୋର୍ ଦ୍ୱାରା ହେନ୍ତା ନି ହେଇପାରେ। ହେନ୍ତା ନି ଶିଖିବ। ଇହାଦେ କାମ୍ ଧାମ୍ ସବୁ ସରଲାନ, ରିସା ତ ଭିତରେ ହେଟା ଇଟଲି ଖାଉଛେ। ଆଉ ଏଇଟା ଗୁଟେ କଲର୍ କରବାଟା ବାକି ଥିଲା ଦେଖୁନ୍, ତ ଏଇଟା ଇହାଦେ ମୁଇଁ ସାରି ଦେସି ଆଉ ସରିଯିବା। ଆଉ ମୋର୍ ଗଛ୍ ମାନେ ଦେଖୁନ୍। ଇ ମନ୍ଦାର ଗଛ୍ ମାନେ ଇଆଡ଼େ ଛାଁରେ ରହିଯାଉଥିଲା ଯେ ନିକେ ଭଲସେ ବଢ଼ି ନି ପାରୁଥାଇ, ସେଥିର୍ ଲାଗି ଏଇଟା ବ୍ୟବସ୍ଥା କରିଛେଁ। ଆଉ ଇ ଫୁଲ୍ ମାନେ ବହୁତଟେ ଫୁଟୁଛେ, ଏଇଟା କାଁ ଫୁଲ୍ ଯେ ଫୁଟେନିଆ। ବାକି ଏଟା ପୂଜା ନି କରନ୍ ବୋଧେ, ସାଧା ଶୋ ଗଛ୍ ଏଟା। ଆଉ ଏଇଟା ମାନେ ଡାଲିଆ ଜଗେଇଦେଲିନ ଦେଖୁନ୍ ଚାରିଟା। ଆଉ ଏଇଟା ମାଏଟ୍ ଅଛେ, ଖତ୍ ଟିକେ ହେଲେ ନିକେ ଆଉ ଏଇ ତିନିଟା ଗଛ୍ ଯେନ୍ ବାକି ଅଛେ, ହେଟାକେ ଜଗାମି। ଆଉ ଏଇଟା ନିଶାର ବାପା ଆନିଥିଲେ ଭୁବନେଶ୍ୱରରୁ, ଦେଖୁନ୍। ମୁଇଁ ଯେ ଭଲ୍ ଫୁଲ୍ ନି ହୁଏ ବୋଲିକିରି ନିକେ ଏଇଟା ଯେହିଁ ତେହିଁ କରି ଜଗେଇ ଦେଇଥିଲି, ବାକି ବଢ଼ିଆ ଦିଶୁଛେ। କାମ୍ ଧାମ୍ ତ ସବୁ ସରଲା, ଆଉ ଇହାଦେ ଇ ଟାଇମ୍ରେ ନିକେ ବହୁତ ପୁରା ବହୁତ ବୋର୍ ଲାଗ୍ସି। ଜଲ୍ଦି ରନ୍ଧା ବଢ଼ା ସରିଗଲା, ଅଭ୍ୟାସ ନି ଥିଲେ ପୁରା ବୋର୍ ଲାଗ୍ସି। ମୁଇଁ ଯାଏସି ହେଟା କଲର୍ କରମି, ମୋର୍ ମୋବାଇଲ୍ ପୁରାପୁରି ଚାର୍ଜ ପୁରାପୁରି କମ୍ ହେଇଯାଇଛେ, ସେଥିର୍ ଲାଗି ଯାଏସି ଚାର୍ଜ କରିଦେମି ଭିତରେ, ଆଉ ହେଟା କଲର୍ କରିଦେମି ଷ୍ଟାଣ୍ଡ ବେଲେ ନିକେ କାମ୍ଟେ ସରବା, ଆଉ ଦୁଇପହରେ ଆରାମସେ ଶୁଇ ହେବା। ଆଉ ଟିକେ ତ ଅଛେ। ଆଉ ନାନୀ ଘରେ ହେଟା ଗାଁକେ ଯାଇଛନ୍। ହେଟା ଦେଖୁନ୍, ମୋର୍ ହାତ୍ ଦେଖୁନ୍ କେନ୍ତା ଅବସ୍ଥା। ଏଟା ସେନ୍ ତାରାପିନ୍ ତେରା କାଣା ବୋଲସନ୍ ଯେ, ହେଟା ଦେଇକରି ବି ନି ଛାଡ଼ଲା। ଏଟା ଆସ୍ତେ ଆସ୍ତେ ଛାଡ଼ବା ସବୁ। ମୁଇଁ କେନ୍ତା କଲର୍ କରିଛେଁ 2 ଦିନ ଯେ ନିକେଁ, ହେ ଭଗବାନ, ପୁରା ସବୁଆଡ଼େ ହେଇଯାଇଛେ। ଆଉ ମୋର୍ ଇଟା ମାନକୁ ବି ଲାଗିଛେ ତାର୍ ଇଟା। ଇମାନେ ତ ନିକେ ହସି ହସି ଅଥା ହେଇଯାଇଛନ୍। ତମର୍ ଜୋସ୍ କେ ମୁଇଁ ଖାଲି ଦେଖୁଛେଁ, ପୁରାପୁରି ସକାଲୁ ସନ୍ଧ୍ୟା ତକ୍ ସବୁ ସାରିଦେଲ ବୋଲିକିରି କହୁଥିଲେ। ତ ଯାଏସିଁ, ଚାର୍ଜ ଟିକେ କରିଦେସି ଆଉ ମୋର୍ କାମ୍ ଟିକେ ଜଲ୍ଦି ଜଲ୍ଦି ସାରସି। ହ୍ୟାଲୋ ଫ୍ରେଣ୍ଡସ୍, ହାଏ। ଆଉ ଇହାଦେ କାମ୍ ଧାମ୍ ତ କିଛି ନିନ, ହେନ୍ତେ ହିଁ ହେତେ ବେଲୁ ହେଟା କଲର୍ କଲି। ଆଉ ଏଇଟା ଗୋଟେ ରାଶି ଭଲିଆ କଲର୍ଟେ ଲାଗିଛେ। ରିସା ଶୁଇ ପଲାନ, ଆଉ ଇଟଲି ସକାଲୁ ତିନିଟା ଥିଲା, ଇଟଲି ଖାଇଦେଲା, ଆଉ ସେ ଶୁଇ ପଲା। ତାକେ ଗୁଧେଇ ବି ନି, 1:30 ବାଜଲାନ, ଆଉ ଶୁଇ ପଲା, ନିଜେ ନିଜେ ଏକା ଶୁଇ ପଲା, ଉଠା ଲାଗେ ବି ନି ଉଠଲା। ବେଲେ ଥାଉ, ହେନ୍ତେ ହିଁ ବି ଥଣ୍ଡା ଖାସି ହଉଛେ, କାଲି ତ ଗାଧେଇଥିଲା, ଆଜି ନି ଗାଧୁନ ବୋଇଲି, ଆଉ ଉଠଲେ ହେଟା ପୁଛା ପୁଛି କରିଦେମିନ। ତାପରେ ଇସା ତ ଆଇବା 2:30 ବଜେ, ତାପରେ ଇଏ ଆସବେ କେତେବେଲେ ଆଜି କିଏ ଜାନେ, ଆସଲା ପରେ ଯାଇକରି ଖାନା ପିନା। ତ ଏଇଟା ମୁଇଁ ରିଲ୍ସ ବନାବାର୍ ଲାଗି ଲିପଷ୍ଟିକ୍ ଟିକେ ଲଗେଇଥିଲି, ବାକି ତ ଫିଲ୍ଟର ଦେଲେ ତ ମୁହଁ ସୁନ୍ଦର ହେଇଯାଏସି ଏକା। ବେଲେ ଯେ ସେ ଇନଷ୍ଟାଗ୍ରାମ କାଣା ହେଇଯାଏ କି ଆନେ ରିଲ୍ସ ଏକା ଅପଲୋଡ଼ ଏକା ନି ହେବାର୍। ଏନ୍ତା ଲିପଷ୍ଟିକ୍ ବେକାର ବେକାର ଲଗାଲି, ହେନ୍ତେ ହିଁ ବି ଇଟା ମାନେ ସବୁ ଫାଟି ବସଲାନ। ଆଉ ନିକେ ନି ହେଲା ଯେନ୍ତା, ଫେର୍ ଘାଏ ଯାଏସି। ଶୁଇଥିମି ହେଲେ ଯାଏସି, କାଁ କରବେ ଆରୁ। ଆଉ ଏଇଟା କଲର୍ କରିକିନା ଚାଲୁନ୍ ଦେଖଉଛେ ଆପଣଙ୍କୁ। କଲର୍ ହେଇଗଲା। ଆଉ ଏ ଶାଢ଼ୀ ଥି ବି ଦେଖୁନ୍ ସବୁ ଲାଗିଗଲା ଏଇଟା। ଗଲା ଗୋଟେ ଶାଢ଼ୀ ବର୍ବାଦ ଏଇଟା ପୁରା। ଆଉ ପୁରା ଅଲତା ଉଲତି, ଅଲତା ଦେଖଉଛେ। ଗୋଡ଼ର ଅବସ୍ଥା ଦେଖୁନ୍, ନି ଛାଡ଼ବାର୍। ହଉ, ଆର୍ କାଁ କର୍ମା। ଆଉ ଇହାଦେ ଇଟା 3 ବାଜବାକେ ଆଉ 15 ମିନିଟ୍ ଅଛେ। ତାପରେ 2:30 ବଜେ ହେଟା ଇମାନେ ବି ଆସ୍ଲେ, ତାପରେ ଇସା ବି ଆସ୍ଲା। ସେ ଆସ୍ଲାକେ ତଲୁ ଫେର୍ ଖାନା ପିନା ଆନ୍ଲି, ତିନ୍ ଥର୍ ଆନ୍ବାକେ ପଡ଼୍ସି ଏତ୍କି ସାରା ସାମାନ୍। ବେଲେ ଫେର୍ ଘାଏ ଇଟା ଖାଇବାକେ ଦେଲି ଯେ ନିକେ ଗରମ୍ ନି କରିନ ଯେ ରିସ୍ମି ହଉଥିଲେ ମତେ ଆଜି। ହ୍ୟାଲୋ ଫ୍ରେଣ୍ଡସ୍, ଆଉ କେନ୍ତା ଶୀତ୍ କରୁଛେ। ରନ୍ଧା ବଢ଼ା କରବାର୍ ଲାଗି କିଛି ଇଚ୍ଛା ନାଇନ। ଇହାଦେ ତଲକେ ରାନ୍ଧି ଯାଉଛେଁ, ଆଉ ସବୁ ସାମାନ ଅଛେ ସକାଲରଟା। ଇହାଦେ ପରଟା ଟିକେ କି ପୁରୀ ଟିକେ କାଣା କରବାର୍ ଅଛେ, ଆଉ ନି ରାନ୍ଧି ପାରୁନ ରେ ବୁଆ। ସକାଲେ ଏକା ରାନ୍ଧି ଦେଇଥିଲୁ ବେଶୀ ବେଶୀ, ରାତି ଲାଗି ବୋଲିକିରି। ଆଉ ଏତେ ଥଣ୍ଡାରେ ରାନ୍ଧବାର୍ ଲାଗି ବି ନିକେ ପୁରା କଧରା ଲାଗିଯାଉଛେ ଶୀତରେ। ମୁଇଁ ତ ସ୍ୱେଟର, ଶାଲ୍ ସବୁ ଉଢ଼ି ଦେଇଛେଁ। ଇଟା ବାପା ଇଆଡ଼େ ଖାଇ ବସଲେନ, ମା ଭିତରେ ଖାଉଛନ୍। ଆଉ ଇଟା ସବୁ ତୁନ୍ ଶାଗ୍ ଅଛେ। ଇଟା ଖାଲି ପରଟା ଟିକେ କରିଦେଲୁ। ଇଟା ପରଟା ବି ଟିକେ କରାହେଲା, ଯେହେତୁ ପୁରୀ ଯେନ୍ ମାନେ ଖାଇବେ, ଖାଇବେ। ଆଉ ଇଟା ପିଠା ମଡ଼ା, ତାପରେ ସେମି ତରକାରୀ ନୁ ଆରମ୍ଭ କରିକି ଶାଗ୍ ନୁ ସବୁ ଥିଲା। ଯେ ସେମି ତରକାରୀ ଆଉ ଶାଗ୍ ଇହାଦେ କିଏ ଖାଏବା? ଆଉ ଇଟା ଖିରି, ଆଉ ଅଟକେଲ୍ ଫେର୍ ଗୁଟେ କଂସା ଅଛେ ତାହେଲେ ଫ୍ରିଜରେ। ଆଉ ଏଇଟା ଆଲୁ ତରକାରୀ ଗରମ୍ କରିଦେଲୁ। ଆଉ ତଥାପି ବି ଆରୁ ବେଲେ ଖାଇଲେ ଆଉ ଖାଇବାକେ ମନ୍ ନି ଲାଗେ। ବେଲେ ନିକେ ଏଇଟା ପୁରୀ ଆଉ ଖିରି ଟିକେ ଭଲ୍ ଲାଗ୍ସି। ଏଇଟା ଇଆଡ଼େ ଗୁରସ୍ ବସା ହେଇଛେ। ବେଲେ ମୁଇଁ ବି ହେଟା ପୁରୀ ଗୁଟେ ଅଧେ ଖାଇଦେମି ତରକାରୀ ସାଙ୍ଗେ। ଆଉ ଇଆଡ଼େ ଖୁରିଗିନା ଏଇଟା, ବେଲେ କାଲ୍‌କେ ସକାଲେ ସେ ମାଉସୀ ଆସ୍ବେ କି କେନ୍ତା କରବେ ଯେ କିଏ ଜାନେ। ବେଲେ ସେମାନେ 4 ଦିନର୍ ଦିନେ ତେଲ୍ ମାଖ୍ଲେ ସଫା ହେଇଯାଏସୁଁ ବୋଲୁଥିଲେ। ବେଲେ ବାହାରୁ ଆସି ଆସି, ବେଲେ ବାହାରୁ ବାହାରୁ ଖୁରିଗିନା ଟିକେ ମାଜିକରି ପଲାଲେ ବି ଚଲବା ବୋଲୁଥିଲେ ଏଟା ମା। ବେଲେ ଏଟା ଫେର୍ ଦେଖୁନ୍, ଉପରକେ ଖାନା ପିନା ନେଇକରି ଆଇଲିନ, ଆଉ ଏଇଟା ମୁଇଁ ଖାଉଛେଁ। ଇଶାର ବାପା ଖାଇସାଇଲେନ ଏଇଟା। ବେଲେ ତ ସେ ଖାଇସାଇଲେ ହେଟା, ଆଉ ତାକର୍ ଥିରେ ଏକା ଏଇଟା ପୁରୀ ଗୁଟେ ଆନିକି ହେଟା ଆଲୁ ଝୋଲ୍ ସାଙ୍ଗେ ଖାଇଦେଲି। ବହୁତ ଟେଷ୍ଟି ଲାଗୁଥିଲା। ସକାଲେ ଆଲୁ ତରକାରୀ ନି ଖାଇଥାଇ, ଆଉ ଗୁଟେ ଏଇଟା ପୁରୀ ମାତ୍ର ଓଗଲିଛେ। ଇମାନେ ବି ସକାଲେ ଭଲସେ ଖାଇ ନି ଥାଇ, ଗରମ ଲାଗୁଛେ ବେଲେ, ଥଣ୍ଡା ହେଇଯାଇଥିଲା ତରକାରୀ, ଟେଷ୍ଟ ନି ଲାଗବାର୍ ବୋଲୁଥିଲେ। ଆଉ ଇହାଦେ ହେଟା ଗରମ କରିଦେଲାକେ ଭଲ୍ ଲାଗଲା ବୋଲୁଥିଲେ। ଆଉ ମୁଇଁ ହେଟା ଖାଉଛେଁ, ଦୁଇ ଲୋକ ଭିତରେ ଅଛନ୍ ଦୁହି ଛୁଆ। ଆପଣମାନଙ୍କୁ ମୋର୍ ଭିଡ଼ିଓ ମାନେ ବୋର୍ ଲାଗୁଛେ, ମୁଇଁ ଜାନୁଛେଁ। ବାକି ଗୁଟେ ହାଉସ୍ ୱାଇଫ୍‌ଟେ ଘରେ ଏକା ଆମେ ଦିନ ଭର୍ ଯାହା କରସୁଁ ତାହା ଦେଖାବାକେ ପଡ଼୍ସି। ଆଉ ହଜବେଣ୍ଡର ସପୋର୍ଟ ଥିଲେ ବାହାରେ ବୁଲାବୁଲି ହେଲେ କରିକିରି ଭିଡ଼ିଓ ହେଲେ ବନେଇ ପାରତି। ଆଉ ମୁଁ ତ ଦେଖୁଛନ୍, ଛୁଆ ପିଲା ଜଞ୍ଜାଲ ଥି ଘାଣ୍ଟି ହଉଛେଁ, ବାହାରକେ କେନ୍‌କେ ଯିବାର୍ ବି ନି। ଆଉ ଘରେ ଏକା ଯାହା କରୁଛେଁ ତାହା ଏକା ଭିଡ଼ିଓ ବନଉଛେଁ। ଆଉ ଏଇଟା ନିକେ କାଲି ଇଶାର ଆନୁଆଲ୍ ଫଙ୍କସନ୍ ଅଛେ, ତ ସେଥିର୍ ଲାଗି ଏଇଟା ଓଡ଼ିଶୀ ଡ୍ୟାନ୍ସ କରବା କାଲି। ବେଲେ ଏଇଟା ମେହେନ୍ଦି ଲଗଉଥିଲା। ଆଉ ରିଶାକେ ଦେଖୁନ୍, ଲଗାବ ମେହେନ୍ଦି। ଲଗାବାକେ ବେଲ୍ ଲାଗ୍ବା, ସାଙ୍ଗେ ସାଙ୍ଗ ପୁଛିଦେବା ଇହାଦେ। ରଖିଥିବୁ, ଏ ଶୁଖ୍ଲା ଲାଗ୍ବା ବେଟା, ପୁଛବୁ ନି ହେଲା? ହେଁ? ଲଗାମି ଇହାଦେ। ତାର୍ ଅଲତା, ସିନ୍ଦୁର, ଚୁଡ଼ି, ଚୁଡ଼ି ବୋଲଛେଁ, ଅଲତା ଆରୁ ନେଲ୍ ପଲିସ୍ ଚାଲିଛେ ନ ତାର୍। ଭଲ୍ ବନେଇ ଜାନଲି। ତାର୍ ଲାଗି ସବୁ କିଛି ହଉଛେ। ମୋର୍ ମୁଡ୍ ଚେଇଁ ଗଲାନ। ଭୋକ ଶୁଷ ଲାଗି ତ ହେନ୍ତା ଲାଗୁଛେ। ଜାନଛୁ? ବୁବୁ। ଫେର୍ କାଁ ହେଲା? ବୁବୁ। ଭୋବୋ? କେନ୍-ଛି? ଏ ଭୋବୋ କେନ୍ତା କରସି? ଆଉ ଟିକେ ସେନ୍ତା ଟିକେ କରିଦେ ତ। ଏ ଭୋବୋ ଯେନ୍ତା କରସୁ। ଛି! ତୋର ମେହେନ୍ଦି ଟିକେ ଦେଖେଇ ଦେ। ମେହେନ୍ଦି ଟିକେ ଦେଖେଇ ଦେ, ମେହେନ୍ଦି ଟିକେ ଦେଖେଇ ଦେ। ଏନ୍ତା କରି ଦେଖେଇ ଦେ ମେହେନ୍ଦି। ଏନ୍ତା କରିଦେ। କେନ୍ତା ଲାଗିଛେ ମାମୁନର ମେହେନ୍ଦି? ପାର୍ଲର। ଓ, କାଣା?